ସମକୁ ମୋର୍ ଜୁହାର। ଇଟା ବାବୁର ବାପା ରେଡି ହଉଛନ୍, ଆଜକା ମତେ ବୁଲେଇ ନେବେ। ମା ବାପା ବି ଆସିଛନ୍ ମୋର୍ ବେଲେ, ବାବୁକେ ଧରି ଲାଗବେ ବେଲେ ଯାଉଁ ବୁଲି ଆଏମା କହେଲି, ଆଉ ଇଟା ଯାଉଛୁଁ ସଭେ। ଆଉ କିଛି ଦିନ୍ ଗଲେ ନୂଆ ବରଷ୍ ବି ପଲେଇ ଆଏବା। ଆଉ ଡିସେମ୍ବର ମାସ୍ ହେସି କି ସଭେ ତ ପିକନିକ୍ ସବୁଆଡ଼େ ବୁଲାବୁଲି କରିକେ ବି ଯିସନ୍। ହେନ୍ତା ଆମେ ବି ଇଟା ବୁଲିକେ ଯାଉଛୁଁ। ପିକନିକ୍ ତ ହେନ୍ତେ ନି ଯିବାର୍, ଯିମୁ ବେଲେ ଆଗକେ ଦେଖବ ମୋର୍ ଭିଡିଓରେ। ଇ ଗାଁ ମାନକର୍ ରାସ୍ତା ଦେଖିକରି ଭଲ୍ ଲାଗ୍ସି, ଛୋଟ୍ ଛୋଟ୍ ରାସ୍ତା, ଆଉ ରାସ୍ତା ତରା ତରା ଖେତ୍ ମାନେ କେତେ ବଢ଼ିଆ ଚାଷ୍ କରିଥିସନ୍, ଆଉ ନଏଦ୍ ଦେଖିକରି ପୁରା ମନ୍ ଭଲ୍ ଲାଗ୍ସି। ଇ ନଦୀକେ ଦେଖିକରି ଆପଣମାନେ ତ ଜାନିଥିବେ ନ କେନ୍ ଜାଗା ଏ ଯେ, ଆମେ ଦେବୀ ପୀଠ ଗୁଟେ ଯାଉଛୁଁ ମନ୍ଦିର୍, ନାଥଲଦେଇ। ଏଟା ପହଞ୍ଚି ଆଇଲୁନ। ଆଉ ଏଥିରେ ଫୁଲ୍ ଭିଡିଓଟା ଆପଣମାନେ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍କେ ଯାଇକରି ଦେଖିପାରବେ। ଫିନ୍ ଭେଟ୍ ପଡ଼ମା ଗୁଟେ ମିନି ବ୍ଲଗ୍ରେ।